କିଏ ଦେଖିଛେ? ହେତି ତ ସବୁ ଲଦି ଦେଲା ଆଉ। ଯାଇ କହି କବାଟେ ଦିଆ। ଏ ଚିକେନ। କୁକୁଡ଼ାକେ ଦେଖି ତୁ କାନା କରି। ହେଁ? କୁକୁଡ଼ା। ଫଟୋ ଉଠାବ ବୋଲି ମୁଁ ଗୋଳେଇଲି। ଦେଖ, ଆମର୍ ଚିକେନ କେନ୍ତା ଗୁଲା ହଉଛେ। ଆଜକା ସ୍ପେସିଆଲ 2.5 କିଲୋ ଚିକେନ ଖାଏମୁ। ହଲ୍ଦି, ମସଲା, ଦହି। ଇନେ ଇହାଦେ ଗୁଟେ ଆଇଛେ ଖାଇକେ ଯେ, ଇହାଦେ ଖେଦି ଦେଲେ, ଇ ଚାବରି। ଦେଖ, ଏଦି ଖେଦି ଦେଲେ ଏକଲା ସରିଯିବା କହିକିରା। ଆଉ ଇଆଡ଼େ ମୁଇଁ ଦେଖ, ଇଟା ମସଲା କଷୁଛେଁ। ମସଲା ନି, ସରି, ପିଆଜ ଭାଜୁଛେଁ, ସେନୁ ମସଲା କଷମୁ, ସେନୁ ଇ ଚିକେନଟାକେ ପକେଇଦେମୁ ଟିକେ। ଦେଖ। ଇଟା ଦେଖ, ମୁଇଁ ମସଲା କଷଲି ନ ଇଟା, ନା। ଦେଖ, ଆଜ୍ ମସ୍ତ ଲାଗ୍ବା, ଟେଷ୍ଟି ଟେଷ୍ଟି। ଦେଖିକରି କିଏ କିଏ କମେଣ୍ଟ କରବ, କେନ୍ତା ଲାଗୁଛେ ଆମର୍ ତରକାରୀ। ପଟେ ଇଟା ବିଲେଇ, ଇଟା ଗୁଟେ ପଟେ କୁକୁର, ଇନେ ଦୁହିଟା ଆଇଛନ୍, ଜୁଗିଛନ୍। ଇନେ ଖାନା ବନୁଛେ। ଇଟା କେନ୍ତା ଖୁସି ଦି, ଇଟା କେତେ ଖୁସି କିଏ ଦେଖେ। ଓହ, ଓହ। ଆଉ ଇ ଦୁଇଟା କେଭେ ନି ପଟନ୍। ଇ ଦୁଇ ଜଣଙ୍କର ପଟରି ନି ହୁଏ। ଏଖେନ୍ ଟିକେ କେନ୍ତା ଶୁଙ୍ଘି ପକଉଛେ, ଚିକେନ ଚିକେନ ମହକୁଛେ ତ, ହେଲେ ଇ ଟିକେ ଖୁସି ହେଇଯାଉଛେ, ତାକେ ବିଲେଇକେ ଫୁସଲଉଛେ। ମିଲବା ପିସେ ପିସେ କହିକିରି ଇଟାକେ ଦେଖ। ବିଲେଇକେ କହୁଛେ ଲୁକେ ଲୁକା ଆନବୁ, କାମ ଚଲେଇଦେମା। ଏଖେନ୍ ଦୁହିଟା ପଟି ଯାଇଛନ୍, ଖାଇ ସାରଲେ ସେନୁ ଫିର୍ ବିଛିଡ଼ି ଯିବେ। ଚିକେନ କରି। ଇଟା ହଉଛେ ମସଲା କଷା ହଉଛେ, ସେନୁ ଏବେକା ଚିକେନ ପଡ଼ବା। ହଁ, ଏଖେନ୍ ଆମର୍ ଦେଖ, ଚିକେନ ଢାଲଲେ, ଚିକେନ ଢଲା ହଉଛେ। ଇଟା ମୋର୍ ଛୋଟ୍ ମାଉସୀ ଚିକେନକେ ଢାଲି ଦେଲେ, ମୋର୍ ବଡ଼୍ ମାଉସୀ ଏଖେନ୍ ଘାଣ୍ଟବେ। ପାତିଆଟା ବୋଧେ ଛୋଟ୍ ହେଇଗଲା କା ମୋର୍ ମାଉସୀକେ। ଦେଖ, ଏଇଟା ହଉଛି ଚିକେନ। ଇନା, ଚିକେନକେ ଦେଖାଅ। ଉପରେ ଦେଖାଉଛି ବା, ଚିକେନ ଦେଖାଉଛି। ଦେଖିଲ? ଦେଖ, କେମିତି ହେଇଛି ଦେଖ। ଆମେ ଭୋଜି କରୁଛୁ ଯେ ଘରେ ରାନ୍ଧିକିରି ବାହାରେ ଖାଇବୁ। କଣ ବୋଇଲେ? ମତେ ବା କଥା ଲାଗି ଆସେନି। ମୁଇଁ ଓଡ଼ିଆ କହେସି ହେଲା। ହଁ, ସୁଗର ଓଡ଼ିତି କହ, ସୁଗର ଓଡ଼ିତି। ଦେଖ, ଏଇଟା ହେଇଗଲା ଚିକେନ କଷା। ଏଖେନ୍ ଚିକେନକେ କଷମା, କଷମା, କଷମା। କଷି ହେଲା ପରେ ପାଏନ୍ ଢାଲମା। ନାଇଁ ଦେଲେ କାଇଁ ହେଇଛି? ତାର ତ ଦୁଇ ବାଲା ତଲେ ପଡ଼ିଯିବା। ସିଝିଯିବା। କିଏ ଖାଇବାରେ ଆଲୁ ମୁଇଁ ଖାଇବି। ଏଖେନ୍ ଆଲୁ ଦିଆ ହଉଛେ। ଆଲୁ ବି ଚିକେନ ସାଙ୍ଗେ କଷି ହେବା, କଷି ହେବା। ତାରପରେ ପାଏନ୍ ଦେମା, ପାଏନ୍ ଦେଲା ପରେ ଚିକେନକେ ଦେଖମା ସିଝବା, ତାରପରେ ଉତରେଇ ଦେମା। ଚିକେନ କଷା ସରିଗଲା ଏବେକା। ଦେଖ ଏଟାକେ। କାଣା କାଣା ଦେଖାଲି ନୁ? ଭିଡିଓକେ ଅନ୍ କରିକି କାଣା ଦେଖାଲି ନୁ ଗାଇ। ପାଏନ୍ ଦେଲା ପରେ ଦେଖ କେନ୍ତା ସୁନ୍ଦର ହେଇଛେ ଆମର ଚିକେନ। ସଲିଡ୍ ଦିଶଛେ। ଆସ, କେ କେ ଆମର୍ ସାଙ୍ଗେ ଭୁଜିଥି ପାର୍ଟିସିପେଟ୍ କରବ ବେଲେ। ସଲିଡ୍ ହେଇଗଲା, ସଲିଡ୍। ଦେଖ, ଆମର୍ ଧନିଆ ପତ୍ର ଚିକେନ। ଧନିଆ ପତ୍ର ଆଉ ଟିକେ ହେଲେ ଦେଲେ। ଦେଖ, ସେନୁ ଧନିଆ ପତ୍ର ରେଡି ଅଛେ, ତାର ଉପରେ ପଡ଼ବା, ସେନୁ ଟେଷ୍ଟି ଟେଷ୍ଟି ଖାନା ରେଡି। ଧନିଆ ପତ୍ର ବି ଝାରି ନି ହେବାର୍। ଏ ବା ଧନିଆ ପତ୍ର ଦେଲୁ ଆମେ। ଟେଷ୍ଟି, ଟେଷ୍ଟି। ଦେଖ, ରାଇତା ହେବା। ଆବାଜଟା କାହିଁ ହେଇଯାଇଥିବ? ଦେଖ, ଏଇଟା ଆମର ଭୁଜି ଲାଗି ରାଇତା କଟା ହଉଛେ। ଆମର ସବୁ ଖାନା ରେଡି ହେଇଗଲାନ। ଏଖନକା ରାଇତା କଟା ଚଲିଛେ। ତାରପରେ ବାଢ଼ଲା ବେଲେ ଦେଖମୁ। ଆମର ଭୁଜିର ଖାନା ପିନା ରେଡି। ଏଟା ଖାନା ପିନା ରେଡି। ଏଟା ଚିକେନ୍। ଏଟା ସଲିଡ୍ ଲାଗ୍ବା। ଏଟା ଆମର ଭୁଜିର ଦେଖ, ଏନେ ଖାଇକି ବସ୍ମୁ। ଏଟା ହେନେ ଗୁଟେ ବିଲେଇଟା ଦେ ବସ୍ ବିଲେଇ। ମିଆଁଉ, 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 ମିଆଁଉ କରୁଛେ। ଆଉ ଏନେ ନାଚି ପକଉଛେ ଖୁସ୍ ଥି, ୟା ଭୁଜି ହଉଛେ କହି। ଧରିକିନା ଆସୁଛେ, ଦେଖ, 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 ନେଇ ନୁଆ ଯିବା କେଁ ଡେକଚିର୍ ବାଟେ ଆଣିଛି। ମତେ ସେଇଠି ଟିକେ। ଆରେ, ଆମେ ସବୁ ଦେଖେଇ ସାରଲୁ ନା, ନି ଦେଖା। ଖାଲି ବସ ଖାଇକେ ଯେ। ହଁ, ଏଇଟା ନୁନ୍ ମିର୍ଚା, ଏଇଟା ସ୍ପ୍ରାଇଟ୍ ଆମର କାହିଁ ଲାଗି ଜିନିଛେ। ଆସୁଛେ ସ୍ପ୍ରାଇଟ୍। ନ, ଏଇଟା ଭୁଜି ଖାଇବାର ଚକର୍ ଥି ସତେ ଯେନ୍ତା ବର୍ତିଆ ଲେଖେ ଲାଗୁଛି କେଁ, ଏଇଠି ନେଲ୍ ପଲିସ୍ ମାଖଲା ନ। ଆଉ ଗୋଟେ ତ ନାଚି ପକାଲା ନ ଆଜି। ଏଇଟା ଖୁସି ଥି, ଯେନ୍ ଖୁସି ଥି କିନ୍ଦ୍ରି ଦଉଛେ ଯେ, ଓ ହୋ ହୋ ହୋ, ଭୁଜି ଆଜ୍ ମିଲବା ଘିଚବି କହୁଛେ। ଇଟାକେ ଭୋକ୍ ଲାଗଲାନ ଯେ ଟିକେ ୱେଟ୍ କରେଛୁ। ଆଇ ତ ଏଇ ଛୁଆଟା ଦେଖ କେତେ ଖୁସ୍ ଅଛେ, ଦାଁତ ଝଡ଼ି ଯିବା ଏତେ ଖାଇବା ଯେ। ଇ ତାଙ୍କର ପତି ପରମେଶ୍ୱରକେ ଭାବୁଛନ୍, ମୁଇଁ ଇନେ ଖାଇଦେବି ହେଲେ କେନ୍ତା କରବେ କହିକିରି। ହେଲେ ଦେଇଦେମା ହାଡ଼ ଖଣେ। ଦେଖ, ଏଇଟା କାକୁଡ଼ି, ପିଆଜ, ସାଲାଡ, ପାମ୍ପଡ଼, ଏଟା ପନିର, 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 ଦହି ରାଇତା, ଦହି ରାଇତା, କାକୁଡ଼ି, କାକୁଡ଼ି। ଖାଇବା ଲାଗି ସବୁ ରେଡି ହେଇଗଲାନ। ଦେଖିଲୁ, ଏଖେନ୍ ଚଲଲା। ଏଟା ନି ହଉଥିଲା। ଆଗୁନୁ କହିଥିଲୁ। ସାଙ୍ଗମାନେ, ଆମେ ଏଠି ଛାଡ଼ଖାଇ ଭୁଜି କରୁଛୁଁ, ଦେଖୁନ୍ ସଭେ। ଏଇଟା ମୋର୍ ଦିଦି, କାକି ଦୁହିଟା ବାଟୁଛନ୍ ଏଠି, ସମସ୍ତେ ଦେଖୁନ୍। ଦେଖ, ସଭେ ବାଟୁଛନ୍, ଏଇଟା ମୋର୍ ଦିଦି ଗୁଟେ। ଦେଖ, ମୋର୍ କାକି ବାଟୁଛନ୍ ଆଜି ଭାତ୍। ସାଙ୍ଗମାନେ ସବୁ ବାଟୁଛନ୍। ହଇ ଗୋ, ଦେଖ, ସମସ୍ତେ ଖାଇ ବଉଛନ୍ ହେଦି ବି, ଏଦି ବି। ସବକେ ଦେଇଛନ୍ ଏଦି। ମୋର୍ ଦିଦି ଏଦି ଚିକେନ୍ ଦଉଛନ୍। ଦେଖ, ସବୁ ଚିକେନ୍ ଖାଇ ଖାଇ ପୁରା ରେଡି କଲବଲେ ଯାଉଛନ୍। ସବୁ ପୁରା କଲବଲଉଛନ୍ ଏଦି ବି। ହଲେ ହଲେ ପୁରା ମଲକେ ଦେସୁ ଏଖି ଖାଲି ଟିକ୍ ଟିକ୍। ତୁ ବବି ବସୁନୁ। ଧରତି ବନା। ବନା, ବନା। ମତେ ଟିକେ କତନ। ଦେଖ, हमर ननी ଭାତ ଦଉଛନ୍। ଦେଖ, ମୋର୍ ମାଉସୀ ଚିକେନ୍ ଦେଇ ସାରଲେନ। ଇଟା ଖାଇ ବସିଛନ୍ ହମେ। ଇଟା हमर ବାବୁ। ମାମା ଏତେ ଏତେ ଦେଇକି ଯାଉଛି, ଆଉ ସବୁବେଳେ ଦେଲେ ଯିଏ ହେଲେ ବି ଚିଡ଼ିବନି? ବହୁତ ପଇସା ଦଉଛି। ଝିଅ। ଇଟା ମୋର୍ ଆଣ୍ଟି ସାଦା ଖାଉଛନ୍। ସାଧୁଡ଼ି, ସାଧୁଡ଼ି। ମୋର୍ ଆଣ୍ଟି ସାଦା ହେ। ମୁଁ ତ କେବେ ଆଇଁଷ ଖାଏ ନା। ଇଟା ମୋର୍ ମାଉସୀ ଆମର୍ ବାବୁକେ କାଣା ବାଛିକିରି ଦଉଛନ୍ କି ଜାନେ। ଆମର୍ ନନୀ। ଆମର୍ ନନୀ, ଆମର୍ ନନୀ ଏଖେନ୍ ଖଟା ବାଢ଼ବେ। ଆମର୍ ମନି, ଆମର୍ ମୁନି, ଆମର୍ ସୋନି, ସବୁ। ମୋର୍ ଆଣ୍ଟି ସାଦା ଖାଉଛନ୍ ଲାଗି ଆମର୍ ନନୀ ପନିର୍ ତରକାରୀ ଦଉଛନ୍। ପୁରା ହୋଟେଲ ତରକାରୀ, ପୁରା ହୋଟେଲ। ହେଇଗଲା, ବନ୍ଦ କର, ବନ୍ଦ କର। ଇଟା ଆମର୍ ବୁଲବୁଲ ନାଚୁଛେ। ଦେଖ, ଇଟା ଆମର୍ ଭୁଜି। ଇ ଛୁଆଟା ଖୁସି ହଉଥିଲା, ଦେଖ, ଖାଇବା ଲାଗି। ଖା, ଘିଚି ଘିଚି ଖା।